ହାଏ ଫ୍ରେଣ୍ଡସ୍, ନମସ୍ତେ। ମୁଇଁ ଜ୍ୟୋତି ସାହୁ। ଯେନ୍ ମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ ନି କରବାର୍, ସେମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ କରି କରି ଭିଡିଓ କେ ଦେଖ। ଆଉ ଆଗେ ସେ ଆଗେ ଆଉ ଭିଡିଓ ଦେଖମା। ଆଜ୍ ଗୁଟେ ମୁଇଁ ମାନେ ଭିଡିଓରେ ନଉଛେଁ କାଣା, ପପି ସ୍ଲିଭ୍ ମାନେ ହାତ ନଉଛେଁ। ମାନେ ସେଟାକେ ଆମେ କଟିଂ କର୍ମା ପପି ସ୍ଲିଭ୍‌ର। ତ କେନ୍ତା କଟା ଯାଏସି, ମାନେ ସେଟା ମୁଇଁ ନାପ୍ କରିକି ତୁମକେ ଦେଖାମି, ସେ ହିସାବେ ତମେ ବି କାଟବ। ଆଉ ଆମେ ତ ଭିଡିଓ, ଯେନ୍ ଭିଡିଓ ବି ଲମ୍ବା ହେଇଯାଉଛେ, ସ୍କିପ୍ ନି କରବ, ପୁରା ଦେଖବ, ଅଧୁରା ନାଇଁ ଦେଖବ। ତ ଚାଲ, ଆମେ ପପି ସ୍ଲିଭ୍ କଟିଂ କର୍ମା। ଆଉ ଯେନ୍ ମାନେ ବି ପପି ସ୍ଲିଭ୍ ବୋଲି ନି ଜାନବାର୍, ସେମାନେ ବି ଭିଡିଓ ଦେଖିକିରି ତୁମେ ମାନେ ବି କଟିଂ କରବ। ପପି ସ୍ଲିଭ୍ ମାନେ କାଣା କି ଦେଖ, ଇନ ଫୁଗା ରହେସି ପପି ସ୍ଲିଭ୍। ଆଉ ଏତ୍କି ବାହି କର୍ମା ବେଲେ ଆମର ଅନ୍ୟ ଦିଶେ ପପି ସ୍ଲିଭ୍ ଟି। ତ ଆମେ ଯେହେତୁ ଏତ୍କି ନି କର୍ମା ବେଲେ ଅନ୍ୟ ଦିଶେ, ମାନେ ଆମର କୁହନି ତକ୍ ରହେବା ପପି ସ୍ଲିଭ୍ ବାଲା। ତ ଆମେ ଇନ ପପି ମାନେ ଫୁଗା ରହେବା, ମାନେ ସେଟା ଗୁଟେ ଗୁଟେ କୁଚ ଦଉଥିଲେ, ସେଟା ଦୁହି ସାଇଡ୍ ରୁ ଆମେ କୁଚ ଦେମା। ମଝି ଗ୍ୟାପ୍ ରହେବା, ଇଆଡୁ କୁଚ, ଇଆଡୁ କୁଚ ରହେବା ସେଟା। ଆଉ ଆମର ଅସ୍ତିନ ଲମ୍ବେଇ ମାନେ 10 ରୁ 11 ଇଞ୍ଚ ତକ୍ ଆମର ଅସ୍ତିନ ଲମ୍ବେଇ ରହେବା। କାଏଁ କି ଦେଖ, ଅଗର ଯଦି ଆମେ ପପି ସ୍ଲିଭ୍ ବନାମା, ଉପରକେ ଯଦି କର୍ମା, ଫୁଗା ଦିଶବା, ଆଉ ଆମର ଇଟା ଛୋଟ ଦିଶବା ବେଲେ ବି ଅନ୍ୟ ଦିଶେ। ବାକି ଥି ଚଲି ଯାଏସି ଆମର ଫୁଗା ବାହି ଥି, ମାନେ ବାହୁବଲି ଥି ଆମର ଚଲି ଯାଏସି। ତ ଆମେ ପପି ସ୍ଲିଭ୍‌ରେ କାଣା ହେସି କି ଆମର ଲମ୍ବା ରହେସି, ଯେହେତୁ ଆମର ଲମ୍ବା ରହେବା ବେଲେ ବହୁତ ସୁନ୍ଦର ଦିଶସି। ଚାଲ, ଆମେ ପପି ସ୍ଲିଭ୍ କର୍ମା। ହଁ, ଚାଲ, ମୁଇଁ ଏଦେ ଅସ୍ତର ଗୁଟେ ନେଇଛେଁ, ମୁଇଁ ଫୋଲ୍ଡ କରି ନଉଛେଁ। ଦେଖ, ଇ ସାଇଡ୍‌ରେ ଫୋଲ୍ଡ କରବ, ଆମେ ଲମ୍ବେଇ, ଇ ଚଉଡ଼େଇ ସାଇଡ୍‌ରେ କର୍ମା ଆମେ, ଲମ୍ବେଇ ସାଇଡ୍‌ରେ ତ ମାନେ ସିଆଡ଼େ ଆମର କଟିଂ ହେବା ଆଗ ପଛ୍। ଦେଖ, ଟୋଟାଲ ମୁଇଁ ଲମ୍ବେଇ ନେଇ, ଚଉଡ଼େଇକେ ନେଇଯାଇଛେଁ। ଦେଖ, 2.5 ଇଞ୍ଚ ତ ତାକର ମାର୍ଜିଂ ରଖମା। 2.5 ଇଞ୍ଚରେ ଆମର ଦେଖ, ମୁହୁରି ଅଛେ ଆମର 5 ଇଞ୍ଚ। ତ ଉପରେ ଆମେ ଟିକେ ଆମେ ଯେନ୍ତା କି 8.5 ଇଞ୍ଚରେ ଆମେ କର୍ମା ବେଲେ 5 ଇଞ୍ଚ ହେବା, ଆଉ ତାର ତଲେ ଟିକେ ଆମର ଇ କୁହନି ତକ୍ ଆସବା ବେଲେ ଆମର କେତେ ହେବା? 4.5 ଇଞ୍ଚ ହେବା। ତ 4.5 ଇଞ୍ଚରେ ଆମେ କର୍ମା। ତ ଲମ୍ବେଇ ଅଛେ ଆମର, ଦେଖ, ମୁଇଁ 10 ଇଞ୍ଚର ଲମ୍ବେଇ କରୁଛେଁ, ଆଉ 1 ଇଞ୍ଚ ଏକ୍ସଟ୍ରା ଦଉଛେଁ ଏଇଟା। ତାପରେ ଆମେ ମୁହୁରିକେ ନାମା। ମୁହୁରି ଅଛେ ଦେଖ, ଇନ 4.5 ଇଞ୍ଚ। ତାପରେ ଆମର ଇନ ଅଛେ କେତେ? 5.5 ଇଞ୍ଚ। କାଏଁ ଯେ କି 30 ସାଇଜର ଏ, ଛୋଟ ସାଇଜର ଏ। ତ ଚାଲ, ମୁଇଁ ଇଟେ ଗାର୍ ଘିଚିନେମି ଇଟେ। ଆଉ ପପି ସ୍ଲିଭ୍ ଯଦି ବନାମା ଆମେ, ତ ଲମ୍ବା ଟିକେ ନି ହେଲେ ଅନ୍ୟ ଦିଶେ, ଲମ୍ବା ଜରୁରୀ ଏ। ଆଉ ଇଟା ଯେନ୍ଟା ବଚତ ଅଛେ, ଆମେ 2 କିବା 2.5 ଇଞ୍ଚ ଏକ୍ସଟ୍ରା ଦେମା ଏଟାକେ। ଆଉ ଇନ ଇ ଗାର୍‌କେ ଏଥି ମିଲେଇ ନେମା ଏଟାକେ। ହେଲା, ତାପରେ ଆମେ ଇନ 3 ଇଞ୍ଚ ଦେମା। ଆଉ ଇନ କେତେ ଦେମା ଆମେ? 2.5 ଇଞ୍ଚ। ଆଉ ସେପ୍ କରିକିରି ସିଧା ଆମେ ଇଥି ଲଗାମା, ମାନେ ହେଲା, ଏଦେ ସେପ୍ ହେଇଗଲା। ତ ଏଇଟା ଆମର ଅସ୍ତିନ ଲମ୍ବେଇ ହେଇଗଲା 30 ସାଇଜର, ମାନେ ଛୋଟ ସାଇଜର ବ୍ଲାଉଜ। ତ ମୁଇଁ ଇନ ନଉଛେଁ ଦେଖ 3 ଇଞ୍ଚ। ଇନ 3 ଇଞ୍ଚ ହେଲା। ତାପରେ ଆମେ ଇନ କେତେ ନେମା ଆମେ? 2 ଇଞ୍ଚ ହେଲା। ତାପରେ ଇନ ଆମେ କେତେ ନେମା? 3.5 ଇଞ୍ଚ। ଏଟା ଆମର 3.5 ଇଞ୍ଚ ହେଲା। ଆଉ ଇନ ଆମର ଦେଖ, ଏଇଟା ଆମର ଇନ ହେଲା କେତେ? ଏଇଟା ମୁଇଁ 2.5 ଇଞ୍ଚ, ଯେତେବେଲେ ଆମର ସିମ୍ପଲ ବାହିର କଲି 2.5 ଇଞ୍ଚ ହେଇଛି ଏଇଟା, ଆଉ ଇନ ମୁଇଁ ଦେଇଛେଁ 2 ଇଞ୍ଚ। ତାପରେ ଆମେ ଇନୁ ଏନ୍ତା ନିଆ ହେଇଛେ ଏଇଟା କେତେ? 3 ଇଞ୍ଚ। ଆଉ ଇନୁ ନେମା ଆମେ 1.5 ଇଞ୍ଚ। ଏଇଟା 1.5 ଇଞ୍ଚ ହେଲା। ତ 1.5 ଇଞ୍ଚରେ ଆମେ ଇନୁ ଇଏ 3.5 ଇଞ୍ଚ ନିକେ ମାନେ ସେପ୍ କର୍ମା, ଆଉ ତାପରେ ଆମେ ଇନ ସେ 1.5 ଇଞ୍ଚ ନ ସେପ୍ କର୍ମା ଏଟାକେ। ଚାଲ, ଆମେ ସେପ୍ କର୍ମା ଏଟା, ମାନେ ସେପ୍ ଦେମା। ଗୋଲେଇ କରି କରି ନେବ, ଏନ୍ତା। ଏବେ ଏନ୍ତା କରିକିରି ଆମେ ଇନ ସେପ୍ କର୍ମା, ମାନେ ଇ 2 ଇଞ୍ଚରେ, 2 ଇଞ୍ଚ ନୁ 3.5 ଆଉ 3.5 ଇଞ୍ଚ ନୁ ଆମେ ଇଥି ଏନ୍ତା ସେପ୍ କର୍ମା। ଚାଲ ଆମେ ଏଟାକେ ଆମେ କଟିଂ କର୍ମା। ଏଟା ଦେଖ, ଟିକେ ଛୋଟ ବଡ଼ ଅଛେ, ଏଟାକେ ବି ଆମେ ସେପ୍ କରିନେମା। ଆମର ଇଆଡ଼ୁ ତ ମ୍ୟାନେଜ ହେଇଯିବା ହାଫ ଇଞ୍ଚ, ଇଥିରୁ ବି ଯିବା ହାଫ ଇଞ୍ଚ, ତ ହାଫ ଇଞ୍ଚ ଇଆଡ଼ୁ କଟିଂ କରିଦେଲେ ବି ଚଲବା। ତାପରେ ଆମେ ଇନୁ କର୍ମା। ଦେଖ, ଏଟା ଆମର ଏଟା ଆଗ ପଛରେ ବାହାରବା, ଏଟା ଆମର ବ୍ଲାଉଜ ପିସ୍ ହେଲା। ଦେଖ, ଏଦେ ଏଟା ଯେତ୍କି ବି ଆମର ଅଛେ, ଇନୁ ଆମର ଦେଖ, ଇନୁ ଆମେ ଯେନ୍ତା କି ଆମର 3.5 ଇଞ୍ଚ ଅଛେ, ଇଟା 3.5 ଇଞ୍ଚରେ ନିଜେ ଆମର ଇନ 3ରେ ଆମର ଚୁନଟ ବାହାରବା। ଇନ ଦୁହି ସାଇଡରୁ ଆମର କୁଟକା ଚିହ୍ନ ଦେମା ଇନ। ମାନେ ଦୁଇ ସାଇଡ ଆଡୁ ଆମର ଚୁନଟ ହେବା। ଦେଖ, ଇନ ଚିହ୍ନା ଦିଆହେଇଛେ ଇଟା। ତ କେନ୍ତା ରହେବା ଦେଖ, ଆମେ ଇଆଡ଼ଟା ଇଆଡ଼ୁ ଚିହ୍ନା ଦେମା, ମାନେ ଇଆଡ଼ୁ କୁଚ କର୍ମା, ମାନେ ତିନ୍ ତିନ୍ଟା କୁଚ ଦେମା ଇନ, ଏନ୍ତା ଏନ୍ତା କରିକିରି, ମାନେ ଯେନ୍ ବିଚ୍ ଅଛେ ମଝି ତକ୍ ଏନ୍ତା ଚିହ୍ନା ଏନ୍ତା କର୍ମା। ତାପରେ ଇଆଡ଼ୁ ବି ଆମେ ଏନ୍ତା ତିନ୍ଟା ଆମେ ଚୁନଟ ଦେମା। ଦେଖ, ସେପ୍ ହେଇଗଲା ଏଇଟା। ଏଇଟା ଏନ୍ତା ଉଠବା, ଆଉ ଆମେ ଯେନ୍ତା ନର୍ମାଲ ଆମେ ଯେନ୍ତା ଅସ୍ତିନ୍ ଯୋଡ଼ସୁଁ, ହେନ୍ତା ଆମେ ଅସ୍ତିନ୍ ଯୋଡ଼ମା। ଆଉ ଏଇଟା ଫୁଗା ରହେବା ଇନକେ, ଆମର୍ ପୁପି ସ୍ଲିଭ୍ ହେ ଅଛେ ଏଇଟା। ତ ଚଲ, ଏଥିରେ ଆମେ ଏଇଟା ବି କାଟିନେମି ରଖିକରି। ଦେଖ, ଏନ୍ତା ଆମେ ଫୋଲ୍ଡ କର୍ମା ଏଇଟା। ଆମେ ଏଇଟାକେ ବି ଏନ୍ତା ଚାର୍ ଫୋଲ୍ଡ କର୍ମା। ଆଉ ଏଇଟା ଯେନ୍ ଅଛେ, ଏଇଟା ବାହାର ଆଡ଼େ ରଖମା, ଆଉ ଆମର ଇ ଭିତର ଆଡ଼େ ଆମେ ଏଇଟା ରଖମା, ଯେନ୍ ଆଡ଼େ ଆମର କଟିଂ ନେନ, ଯେନ୍ ଆଡ଼େ କଟିଂ ଅଛେ ଆମେ ବାହାର ସାଇଡ୍ ରଖମା। ଦେଖବ, ଛୋଟ ବଡ଼ ମାନେ ଇଏ ୱାର୍କ ଅଛେ, ତ ଆଗେ ପିଛେ ହେଇଯିବା। ଆଗେ ପଛେ ହେଇଯିବା ବେଲେ ଦେଖମା, ଏଇଟା ଦେଖିକିରି ଆମେ କଟିଂ କର୍ମା। ଚାଲ, ଆମେ ଏଇଟାକେ ରଖିକିରି କଟିଂ କରିନେମା। ଦେଖ, ଫେର୍ ଏନ୍ତା ନେ ରଖିନେବ ନ, ଇଆଡ଼େ ଉଲ୍ଟା ହେଇଯିବା, ତ ଆମେ ଏନ୍ତା ରଖମା। ଆମେ ଯଦି ଫୁଗା ବାହି ବନାମା ବୋଲେ ଏତ୍କି ନି ହୁଏ, ଆଉ ଜାଦା ଦେବାର୍ ପଡ୍ସି। ବାକି ଆମର୍ ଇଟା ମ୍ୟାନେଜ୍ ହେବା, ଇଟା ଯେନ୍ ଆମେ 3 ଇଞ୍ଚରେ ଏକ୍ସଟ୍ରା ନେଇଛୁଁ, ଇଟା ଆମର୍ ଫୁଗା ବାହାରି ଯିବା। ସେଥିଲାଗି ବୋଲି ଆମେ 3 ଇଞ୍ଚ ନିଆ ହେଇଛେ ଇଆଡ଼େ। ଆଉ ତାପରେ ଆମେ ଚାଲ ଆମେ କଟିଂ କର୍ମା। ଇଟା ଯେତ୍କି ବି ଅଛେ ମୁଇଁ ଏକ୍ସଟ୍ରା ନେଇଛେଁ, କାଏଁ କି ଆଗକେ ଯଦି ଆମର୍ ଦେଖ ଏଟା ଛୋଟ ବଡ଼ ହେବା ବୋଲେ ଆମର୍ ଇନ ମ୍ୟାନେଜ୍ ହେବା, ତ ମୁଇଁ ହାଫ୍ ଇଞ୍ଚ ଏକ୍ସଟ୍ରା ନେମି ଇଆଡ଼େ ମ୍ୟାନେଜ୍ କରବାର୍ ଲାଗି, କାଏଁ କି ମାନେ ଛୋଟ ବଡ଼ ଅଛେ, ଇଆଡ଼େ ପ୍ରେସ୍ କରବାର୍ ପଡବା, ଏଟା ଆଇରନ୍ କରବାର୍ ପଡବା। ହାଫ୍ ଇଞ୍ଚ ମୁଇଁ ଏକ୍ସଟ୍ରା ନେଇକିରି କଟିଂ କରୁଛେଁ ଏଟା। ଚାଲ, ଇଆଡ଼େ ବି ମୁଇଁ 1 ଇଞ୍ଚରେ ଆମେ କଟିଂ କର୍ମା ଏକ୍ସଟ୍ରା, କାଏଁ କି ଆମର୍ କପଡ଼ା ତ ଏକ୍ସଟ୍ରା ନାଇଁ ଦେମା ବେଲେ ନି ହୁଏ। ଆମେ ଯୁଡ଼ି ସାର୍ମା ଆଉ ଯେତ୍କି ଆମର୍ ବଚତ କପଡ଼ାକେ ଆମେ କଟିଂ କରିକିରି ବି ଅଲଗେଇ ପାରୁଛୁଁ। ତ ସେଥିର୍ଲାଗି ବୋଲି ଆମର୍ ପରଫେକ୍ଟ ଆମର୍ ଅସ୍ତର କଟିଂ ହେବା, ଆମର୍ ଫର୍ମା ବନିଯିବା ଏଟା। ଆଉ ବାକି ଇଟା କାଣାକେ ଆମେ ଥୁଇକରି ଆମେ କଟିଂ କର୍ମା, ଯେତ୍କି ଆମର୍ ମାନେ ଇଥି ଯେତ୍କି ଆମର୍ ଲାଗ୍ବା, ଆମର୍ ଅସ୍ତିନ୍ ଥି, ସ୍ଲିଭ୍ ଥି ଯେନ୍ତା ଲାଗ୍ବା, ବାକି ଯେନ୍ ଏକ୍ସଟ୍ରା ଥିବା ତରା ତରା ସାଇଡ୍ ସାଇଡ୍ ଆମେ କାଟିକିରି ଅଲଗେଇ ଦେମା। ତ ଯେନ୍ତା କି ଆମର୍ ଅସ୍ତର ନୁ କପଡ଼ା ଛୋଟ ନାଇଁ ହେବା। ତ ଇଟା ଥିଲା ଆମର୍ ପୁପି ସ୍ଲିଭ୍। ତ ଏନ୍ତା ଆମେ ପୁପି ସ୍ଲିଭ୍ କଟିଂ କର୍ମା। ଆଉ ଇଟା ଅଛେ ଆମର୍ ଆଗ ପଛର ଇଟା ବ୍ଲାଉଜ ବନବା। ଇଟା 30 ସାଇଜର ବୋଇଲେ ଆମର ବନିଯିବା ଇଟା। ଲମ୍ବାଇ 13 ଇଞ୍ଚର ଲମ୍ବାଇ କରାହେବା ଇଟା, ଆଉ ଟକ୍ସ ବାଲା ବନିଯିବା। ତ ଚାଲ, ଆଉ ପୁପି ସ୍ଲିଭ୍ କେନ୍ତା ଲାଗଲା ମତେ ବତାବ, ବୁଝି ନି ପାରଲେ କମେଣ୍ଟରେ ବି ବତାବ କି ବୁଝି ନି ହେଲା ଦିଦି ବଲବ।